Guys, welcome to my new vlog. ତ ଏଛେନ୍ ଅଛେଁ ମୁଇଁ ସମ୍ବଲପୁର ଡାଇକ୍ ନେ, ଆପଣମାନକୁ ଦେଖାମି ସମ୍ବଲପୁର ଡାଇକ୍। ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍ ଆଉ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରୁନ୍। ଆଉ ଭିଡିଓକେ ମୁଇଁ କଣ୍ଟିନ୍ୟୁ କରୁଛେଁ। ଗାଇସ୍, ହଉଛେ ଏଇଟା ସମ୍ବଲପୁର ଡାଇକ୍, ଦେଖି ପାରୁଥିବେ ଭିଡ଼ ଅଛନ୍, ଆଗଦି ବହୁତ ଅଛନ୍, ଗାଡ଼ି ମଟର ଆନା ଜାନା। ଆଉ ଦିଶୁଛେ, ଏଇଟା ହେଲା ସାହାଜବାଲର ପ୍ଲାଣ୍ଟ, ଆଉ ସେଟା ହେଲା ଥର୍ମାଲର ପ୍ଲାଣ୍ଟ। ପୁରା ଇନୁ ଦିଶୁଛେ ପାଖାପାଖି ଆମର ଥର୍ମାଲ ପ୍ଲାଣ୍ଟ ଆମର ଗାଁ ପାଖାପାଖି ଅଛେ। ଆଉ ବହୁତ ଲୋକ୍ ଏଠାନେ ସେଲଫି ବି ନଉଛନ୍। ଆଗଦି ଆପଣମାନଙ୍କୁ ଦେଖାମି, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହିଥନ୍। ତ ଗାଇସ୍, ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ, ଆଉ ବନେ କଲା ସବକୁ ସେୟାର କରବେ, ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ତ ଦେଖା ହେମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।